ଜୁହାର, ଜୟ ଜଗନ୍ନାଥ। ଆପଣମାନକେ ବହୁତ ସାରା ସ୍ୱାଗତ ଗୁଟେ ନୂଆ ଭିଡିଓକେ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ସଭେ ଭଲ୍ ଥିବେ। ଆମେ ବି ଭଲ୍ ଅଛୁଁ ସଭେ। ଆଉ ମୁଇଁ ଆପଣମାନକେ କହିଥିଲି ମୋର୍ ମା ଘରର୍ ଭିଡିଓ ଦେଖବାର୍ ଲାଗି ମିଲବା କହିଥିଲି। ଫାଇନାଲି ମୁଇଁ ଇ ଭିଡିଓଟା ଆପଣମାନକେ ସେୟାର କରିଦେଲି। ଆଉ ଇଟା ମୋର୍ ମା ଘରର୍ ଭିଡିଓ ଏ। ଆଉ ଆପଣମାନକେ ଲଗାତାର ଏଖେନ୍ 3-4 ଦିନ ମୋର୍ ମା ଘରର୍ ଭିଡିଓ ଖାଲି ଦେଖବାର୍ ଲାଗି ମିଲବା। ଆଉ ବହୁତ ସାରା ଲାଇକ୍ ଦେବେ ଭିଡିଓ ଭଲ୍ ଲାଗ୍ବା ବେଲେ। ଇଟା ଯେନ୍ କରୁଛନ୍ କିନି, ଇଟା କାଣା କରୁଛନ୍ ମୁଇଁ ଆଗକେ ଆଗକେ ବତଉଛେଁ। ଆପଣମାନକର୍ ସାଇଡ୍ ଏନ୍ତା କରସନ୍ କିନି ଯେ କମେଣ୍ଟ କରିକିରି ବତାବେ। ଆଉ ମୁଇଁ ଆମର୍ କଲଚର୍କେ କିନି, ମାନେ ଶିଖବାର୍ ଲାଗି ଚାହେଁସି, ଲେକିନ୍ ଲେଟ୍ରେ ପହଞ୍ଚିସି। ମୋର୍ ଯିବାର୍ କେ କିନି ହେ ସବୁ ସରି ଯାଇଥିଲାନ, ବହୁତ ଜଲ୍ଦି କରିଦେଲେ କିନି। ଦୁଇଟା ପ୍ରୋଗ୍ରାମ୍ ଅଛେ, ସନ୍ଧ୍ୟା ବେଲେ ବି ଗୁଟେ ପ୍ରୋଗ୍ରାମ୍ ଅଛେ, ତ ହେଥିର୍ ଲାଗି ବେଲେ ମୋର୍ ଯିବାର୍ କେ ଇଟା ସାରି ଦେଇଥାନ୍। ବେଲେ ଜୟନ୍ତୀ ଆଉ ଯମୁନା କରି ଇଟା ଭିଡିଓ କରିଥିଲେ ଆଉ ମତେ ସେୟାର କରିଛନ୍ ହ୍ୱାଟ୍ସଆପ୍ ଥିକେ, ତ ମୁଇଁ ଆପଣମାନକେ ବି ସେୟାର କଲି ତାଙ୍କର୍ ଥ୍ରୋନୁ। ଆଉ ଇଟା କାଣା କରୁଛନ୍ ଏଖେନ୍ ଜଷ୍ଟ ବତେଇ ଦଉଛେଁ, ଶୁନୁନ୍ ତ ଆପଣମାନେ ଧ୍ୟାନ ସେ। ମୋର୍ ବଡ଼ ବଡ଼ ମାର ସାନ୍ ବେଟାର, ତାର୍ ବେଟାକେ କିନି ଯେତେବେଲେ ସେ ଜନମ୍ ହେଲା ବହୁତ ୱିକ୍ ଥିଲା, ମାନେ ଆଘ ଏନ୍ତା ଟିକେ ୱିକ୍ ଥିଲେ କିନି ଅଲଗା ଲୋକର୍ ଘରେ ଏନ୍ତା ବିକ୍ରି କରିଦେସନ୍, ମାନେ ଦାନ୍ ଦେସନ୍ କି କାଣା ହେନ୍ତା କହେସନ୍, ହେଟା ଦେଇ ଦେଇଥିଲେ। ବେଲେ ଇଟା ଆଏଜକା ମୋକଲେ ଦଉଛୁଁ, କାଏଁଯେ କି ସନ୍ଧ୍ୟା ବେଲେ ଗୁଟେ ପ୍ରୋଗ୍ରାମଟେ ଅଛେ କିନି, ବେଲେ ହେଥିର୍ ଲାଗି ବୋଲିକିରି ଆଏଜ୍ ମୋକଲେ ଦଉଛନ୍ ଫାଇନାଲି। ଆଉ ସେଟା ଆମର୍ କୁଲକେ ଆନି ଆସବେ ଆଶିଷକେ। ତ ଇଟା ମୋର୍ ଯିବାର୍ କେ କିନି ସାରି ଦେଇଥିଲେ ନ। ଇଟା ପହେଲା କିନି ଧାନ୍ ବସ୍ତା ଉପରେ ବସାଲେ ସେ ତାକେ। ଆଉ ଏନ୍ତା କାଣା କାଣା କଲେ ଯେ ମୁଇଁ ହିଁ ସବୁ ଡିଟେଲ୍ସ ନି ଜାନି କିନି, ବୋଲେ ହେଥିର୍ ଲାଗି କହି ନି ପାରବାର୍। ଆଉ ଇଟା ସେ ଥାଲି ଗୁଟେ ଧରିକିରି ଇନେ ତାକେ ପଏସା ଦଉଛନ୍, ମାନେ ଯାହାର ଯେତ୍କି ଶକ୍ତି ଅନୁସାରେ। ଆଉ ଇଟା ଆଶିଷର ମାମୁଁ ଇଟା ଟିକା ଟିକେ ଲଗେଇଦେଲେ ଆଉ ପଏସା ଦେଲେ କି କାଣା ଏନ୍ତା ଦେଲେ। ଆଉ ଇଟା ଦୁଆରେ ସଭେ ବସିଛନ୍, ଆମର୍ ଘରର୍ ବି ବସିଛନ୍, ଆମର୍ ଭଞ୍ଜା, ଜୁଏଁ ଆଉ ଜାତି ବନ୍ଧୁ ଇଟା ସଭେ ବସିଛନ୍ ଦୁଆରେ ଆଉ ଇଟା କରୁଛନ୍। ଆଉ ମୁଇଁ କିନି 12 ବଜେ ଆଡ଼କେ କରବେ ଭାବୁଥିଲି ଆଉ ଘରେ ରେଡି ହେଇ ସାରିଥିଲି ନ, ଲେକିନ୍ ଯାତେ ଯାତେ ଲେଟ୍ ତ ହେଇଗଲା ଆଉ ମୁଇଁ ପହଞ୍ଚିଲି 11 ବଜେ ପାଖାପାଖି। ହେତ୍କି ବେଲକେ ପୁରା ସବୁ କରି ସାରି ଦେଇଥିଲେ ନ। ବେଲେ ମୁଇଁ ଗଲି ଆଉ କହୁଛେଁ ଯେ ମତେ ନି ଟାକଲ କରିଦେଲ କହିକିରି, ବେଲେ ବହୁତ ହରବରାଲେ। ସନ୍ଧ୍ୟା ବେଲେ ବି ଗୁଟେ ଫ୍ୟାମିଲି ପ୍ରୋଗ୍ରାମଟେ ଅଛେ, ବହୁତ ଭଲ୍ ପ୍ରୋଗ୍ରାମଟେ, ଆପଣମାନେ ଦେଖବେ। ଆଉ ଯେନ୍ ଯେନ୍ ମାନେ ସବସ୍କ୍ରାଇବ୍ ନି କରି, ପ୍ଲିଜ୍ ଯାଇକିରି ସବସ୍କ୍ରାଇବ୍ କରିଦଉନ୍, ତାକେ ଆହୁରି ଭଲ୍ ଭଲ୍ ଭିଡିଓ ଦେଖବାର୍ ଲାଗି ଆପଣମାନକେ ମିଲବା। ତ ଦେଖୁନ୍, ଇଟା ଆଶିଷକେ ଧାନ୍ ବସ୍ତା ଉପରେ ଯେନ୍ ବସେଇ ଦେଇଛନ୍ କହିଲି କିନି, ଇଟା ବସେଇ ଦେଇଛନ୍। ଆଉ ଯିଏ ଯେନ୍ତା ଚାଣା ଦଉଛନ୍ ତାକେ, ଆଉ ଯେନ୍ ଦଉଛନ୍ କିନି ତାକେ, ଯେନ୍ଟା ସଭେ ସେଟା ଯାହାର୍ ଘରେ ମାନେ ଦାନ୍ ଦେଇଥିସନ୍, ସେମାନେ ସବୁ ନେଇକିରି ଯିସନ୍। ଆଉ ଆଶିଷକେ ଇଟା ଯେତେବେଲେ ଉଠାସନ୍, ମାନେ ଯାହାର୍ ଘରେ ଆଶିଷକେ ଘିନି କରି ନେଇଥିସନ୍ କିନି, ତାପନେ ଫେର୍ ଆମକେ ରିଟର୍ନ ଦେବେ ବୋଲେ ମୋର୍ ଇନେ ବଡ଼୍ ଦାଦା ବହୁ ତାହାକେ ଫେର୍ ରିଟର୍ନ କରିକିରି ଦେସନ୍। ଆଉ ଇନେ ମଢ଼ା ହେଇଛେ, କାଁ କାଣା ଯାହାର୍ ଘରେ ଦାନ୍ ନେଇଛନ୍ ଆଶିଷକେ, ସେମାନେ ଯେତେବେଲେ ଆଶିଷକେ ଫିରାବେ, ସେତେବେଲେ ତାଙ୍କୁ ଇଟା ଦିଆଯିବା। ଇ ପରାତ୍ ଥିକେ ମଢ଼େଇଛନ୍ ଏଗିରା ସବୁ। ଆଉ ଇଟା ଆମର୍ ପଦ୍ମିନୀ ପହଞ୍ଚି ପକାଲା। ପଦ୍ମିନୀ ନେ ଅଛେ, ଜଲ୍ଦି ଜଲ୍ଦି ଆଇଲା ସେ ବି ଗାଧି ବୁଡ଼ି କରି। ଆଉ ଇଟା ଆଶିଷକେ ଟିକା ଲଗେଇ ଦଉଛେ, ପଏସା ପୁସି କାଁ କାଣା ଦେଲା। ମୁଇଁ ଖାଲି ପହଞ୍ଚେଇ ନି ପାରଲି। ଆଉ ଭୂମି ଆଉ ସବୁ ସିଆଡ଼େ ଅଛନ୍, ଭୂମି ଘର୍ ଆଡ଼େ। ସେଦି ରନ୍ଧାବଢ଼ା ହଉଛେ କିନି, ଖାଲି ଯେନ୍ କର୍ମଟା ଅଛେ, ଇ କର୍ମଟା ଖାଲି କରି ଦଉଛନ୍ ଇଠାନେ, ଆଉ ଖାନା ପିନାଟା ସବୁ ଭୂମି ଘର୍ ଆଡ଼େ ହଉଛେ। ଆଶିଷକେ ଏଖେନ୍ ଧାନ୍ ବସ୍ତା ଉପରୁ ଉଠେଇକିରି ଇଟା, ମାନେ ଯେନ୍ ମାନେ ଆଶିଷକେ ଦାନ୍ ନେଇଥିଲେ କିନି, ସେମାନେ ଫେର୍ ଇଟା ଫିରଉଛନ୍। ବୋଲେ ମୋର୍ ବଡ଼୍ ବହୁ ଇଟା ବସିଥିଲେ, ଆଶିଷକେ ଛିନଲେ। ତାର୍ ପରେ ଏଖେନ୍ ଆଶିଷ ସବକେ ଗୋଡ଼୍ ଛିଉଁ ଛିଉଁ କରି ସମସ୍ତଙ୍କେ ଜୁହାର୍ କରବା। ସେନୁ ଜୁହାର୍ କରି ସାରବା ଆଉ ଗୋଡ଼୍ ଧୁଇବା। ଆମର୍ କାଷ୍ଟ ଥି କିନି ଗୁଟେ ପୁରା କମନ୍ ଏ, ମାନେ ଗୋଡ଼୍ ଧୁଇବାରଟା। କାମ୍ ଘର୍ ହଉ, ଏକ୍ସିଆ ହଉ, କି ଭାତ୍ ଖୁଆ ହଉ, କି ବିହାଘର୍ ହଉ, କି ଏନ୍ତା ଯାଏଁ କାମଟେ ହେଲେ ବି ଗୋଡ଼୍ ଧୁଆଟା କରସନ୍। ତ ଏଖେନ୍ ଗୋଡ଼୍ ଧୁଇବା ଜାତି ବନ୍ଧୁକେ ଆଉ ଘରର୍ ଭଞ୍ଜାକେ, ଭଞ୍ଜା ଭାଞ୍ଜି ଆଉ ଘରର୍ ଜୁଏଁକେ ଏଟା ଗୋଡ଼୍ ଧୁଇବା ଆଉ ଗମଛା ଗୁଟେ ଗୁଟେ ଲଦବା। ଆଉ ଆମର୍ ଇ ସାଇଡ୍ ଏନ୍ତା କରିକିରି କରସନ୍। ମୁଇଁ ତ ଯେନ୍ତିର୍ ବେଲେ ଟିକେ ଟିକେ ମନେ ଅଛେ, ପୁରା ଭୁଲି ଯାଇଛେଁ କେନ୍ତା କେନ୍ତା କରିଥିଲେ ଯେ। ଆଉ ଇଟା ଆଶିଷରଟା ଦେଖମି କହୁଥିଲି ଯେ ବି ଲେଟ୍ ଥି ଆସ୍ଲି, ମୋର୍ ଯିବାର୍କେ ସାରି ଦେଇଥିଲେ। ବେଲେ ମୁଇଁ ଇଟା ଭିଡିଓ ଥିକେ ଦେଖୁଛେଁ ଏନ୍ତା କରସନ୍ କହିକିରି। ମୋର୍ ଭଞ୍ଜା ଟାଇମ୍ ଥି ଟିକେ ଅଲଗା କରିଥିଲେ କିନି, ହେଥିଲାଗି ମାନେ ଯାହାର୍ ଆଡ଼େ ଯେନ୍ତା ଯେନ୍ଟା ଚଲି ଆସୁଛେ ହେ ହିସାବ୍ ଥି କରସନ୍। ସେଦିକେ ଯା ମା, ସେଦିକେ ଯା। ଆଶିଷର ମୁକଲା ମୁକଲି କାମ୍ ସରଲା। ତାର୍ ପରେ ଇଟା ବଡ଼ ଦାଦା ବୋହୂ ଘରକେ ଆଇଲୁ। ଇନେ ରନ୍ଧାବଢ଼ା ହଉଥିଲା କହୁଥିଲି ଯେ ଆଉ ଟିକେ ପରେ। ଇନେ ଖାଇ କାଜେ ବସିଛନ୍ ଭୂମି ଆଉ ଜୟନ୍ତୀ। ତାର୍ ପରେ ଆମେ ନୁହେଁ ବସୁନ, ଇମାନେ ଉଠି ସାରବେ ଆଉ ତାର୍ ପରେ ଆମେ ବସମୁ, ସେମାନେ ଦେବେ ଆଉ ଖାଇ ଖୁଆ ସାରସୁଁ। ଆଉ ନେକ୍ସଟ ଭିଡିଓ ଥି ଦେଖିପାରବେ ଆପଣମାନେ ଆମେ କାଣା କାଣା କରଲୁ ଆଉ ସନ୍ଧ୍ୟା ବେଲେ କାଣା ଅଛେଟା। ରହୁଛେଁ, ଭିଡିଓକେ ଇଠାନେ ଏଣ୍ଡ କଲି। Bye bye, take care. ହୁସିଆର ଦୁଇଟା, ହୁସିଆର ଦୁଇଟା। ଯା ହଉ, କ୍ରେଡିଟ୍ ହେଟା ଆମର ଲାଗି ହୁସିଆର ଗୋଟେ।